ଝିଅକେ ନେଲେ। ହଏ। ଏବେ ସେ ଝିଅକେ ଦିଆ ହେଇଥିଲା ଆର୍ ଗୁଟେ ପିଲା କାଜେ। ସେ ରଖଲା ମାସେ। ଯେ ମୁଇଁ ଗୁଟେ କଥା ଇନୁ ସ୍ପଷ୍ଟ କରିଦିସି ନା, ଯେ ଲୋକ୍ ବାହା ହେସନ୍ ଯେ ଶାରୀରିକ ସମ୍ପର୍କ ରଖବାର କଥା ଫାର୍ଷ୍ଟ। 2 ନମ୍ବର କଥା ହଉଛେ କେନ୍ତା କରି ଆମେ ବଂଶ ବିସ୍ତାର କରମୁ। ରାଇଟ୍ ବାବା। କି କେନ୍ଟା? ଆର୍ ସ୍ରଷ୍ଟା ତ ସୃଷ୍ଟି କରୁଛନ୍ ସେ ଉଦ୍ଦେଶ୍ୟରେ। ତ ଗୁଟେ କଥା, ଏବେ ଝିଅକେ ବି ରଖଲା ନା, ସେ ଏବେ ସେ ବୋଲୁଛେ, ମୁଇଁ ସେ ବାବା କାଜେ ଯିବି ବୋଲୁଛେ ଯେ ଏବେ ସେ ବାବା ନେଲେ ତୋକେ ରଖବା କି? ତୋର ବିଶ୍ୱାସ ଅଛି? ଯେହେତୁ ସେ ତ ଏବେ ଓଟା ମାନେ ଖାଇବା ନା। ତୋର ବିଶ୍ୱାସ ଅଛି କି ବାବାଜୀ ମାନେ ମତେ ରଖବାର, ଭଲ କରି ଚଲାବାର ବିଶ୍ୱାସ ଅଛି ବେଟା? ହଁ, ତାହେଲେ ତମର ଏଇ ରାଜି ଅଛେ ତମର। ହଁ, ହଁ। ରାଜି ଅଛେ। ଟେନସନ ଅଛି, ଟେନସନ ଅଛି ବାବା, ତାର ନାଇଁ, ନାଇଁ, ରାଜି ଅଛେ। ଆକ୍ଚୁଆଲି ସେ ଭଲ ପାଇଥିଲା ବୋଲିକି ବାବା ହେନ୍ତି ହେଲା। କହିଲି ଯେ, ବାବାକେ ଇ ଜାଗାନେ ଭୁଲ ଧରବାଟା ନାଇଁ ସେ। ଗୋଟେ କାମ କରୁ। ହଁ। ନମ୍ବର ଘୋଷି ମୋବାଇଲ। କାଣା ମା? ମୁଇଁ ତ ଉପୋସରେ ଦୁଃଖ ସୁଖ ନାଇଁ ବୋଲଛି, ଯେନ୍ତା କରିବି ବୋଲଛି। କହିଛେ, ନିଜେ କହିଛେ ତାର୍ ଟୁନେ। ଯେ ଲୋକ୍ ତୁଇ ତ ଦାଦୁ ତୁଇ ତୋର, ଯେ ତୋର କଥା ତାର ସେ କହିଲା କଥାକେ ସ୍ୱୀକାର କରିଦେଲୁ। ଇ ମାନେ ପିଲା ବେଲୁନ ପୋଷଲେ ତୋର ମା ବୁଆ, ତୋ ରକ୍ତର ଅଣ୍ଡାକେ ତୋକେ ଇ କଲେ ଯେ ସେମନକେ ତୁଇ ବି ଇ ବାହାର କରିଦେଲୁ। ଆର୍ ସେ କାଲ୍ ଗୁଟେ ଆସଲା ସେ ତାକେ ନିକେ ତୁଇ କେନେ 20 ବରଷ ଇ ଯେ ତୋକେ ଯତ୍ନ ଲେ, ପୋଷଲେ, ପାଲଲେ, ସେମନକର ନି ପାରଲୁ ତୁଇ। ଆଜ୍ ଗୁଟେ ଆସିକି ତୁଇ କହିଦେଲା ଯେ ତାର ହେଇଗଲୁ। ଯତ୍ନ ହେଲା ଯେ ସେ ମୁଇଁ ବଡ଼ ଲୋକ୍ ହେଇଗଲି। ତୁଇ କହିଲୁ କି ମୁଇଁ କହିଲି ଯେ କଥା ମାନଲୁ? ହେଁ? ହଁ, ଆର୍ କେନ୍ଟା କରମୁ ତା ଦାଦା? ସରଲା, ଆର୍ କିଛି ବାପା, କିଛି ଏଠି କିଛି ନିଷ୍ପତ୍ତି ନାଇଁ ଗୋ ଧନ, ହଁ। କିନ୍ତୁ ସମାଜ ପ୍ରତି ଟିକେ କଲୁଷିତ ହେଇଗଲା ବାପା, ଟିକେ ଦୁଃଖ ଲାଗଲା ଆମକେ। ଏଡ଼େ ବଡ଼ ଜଘନ୍ୟ କାଣ୍ଡ ଯେନ୍ ମାନେ ସେ ଅସୁର ଯେନ୍ ଆସିକରି କଲା, ବୁଝଲେ କି କାହିଁ? ସବୁ ଆମର ଆତ୍ମୀୟ ସମ୍ପର୍କୀୟ ଏଇ ଅଞ୍ଚଳରେ ଅଛନ୍ ବାପା, ସବୁ ଆମେ ବୁଲୁଛୁ, ଚାଲୁଛୁ ବାପା, ବୁଝଲେ କି ନି? ତ ମତେ ଆମକୁ ଟିକେ ବହୁତ ଦୁଃଖ ଲାଗଲା ଗୋ ଧନ। ତେଣୁକରି ମାନେ ଆମେ ଆପଣଙ୍କର ଘରକେ ଆସୁନୁ ଗୋ ବାପା। ମାନେ ଆସବାର ଉଦ୍ଦେଶ୍ୟ ହେଲା, ଇ କଥା ଶୁନିକରି ଆସଲେ ସେମାନେ, ଯେହେତୁ ଆମର ସମାଜକେ ଇଟା କଲୁଷିତ, ଇ କଥା ନେଇକେ ଆମେ ଜୋରନ୍ଦାରେ କହିଦେମୁ ଯେ ଏନ୍ତା ହଉଛେ ବୋଲି କହିଦେମୁ। ନାଇଁ, ସେ ଶୁଣ, ଯାର ବି ତ ଗୋଟେ ସଂଘ ଅଛେ ନା କି ନି? ହେଁ? ବାପା, ଆମର ବିଶ୍ୱବିଖ୍ୟାତ ସଂଘ। ହଁ। ବିଶ୍ୱବିଖ୍ୟାତ। ତ ଏଇଟା ସଂଘକେ ନିନ୍ଦା ନାଇଁ ହେଲା? ହଁ, ନିନ୍ଦା ହେଲା। ସଂଘକେ ନିନ୍ଦା ନା। ଆରୁ? ହେଥିର୍ ଲାଗି ତ ସେ ଆଜ୍ଞା ଆମକୁ ଖରାପ ବୋଲୁନ୍, ଭଲ୍ ବୋଲୁନ୍ ବୋଲି। ଏନ୍ତା ଲୋକେ ଗୁ ଖୋଇକରି ବାପା, ରାଇଟ୍। ଆପଣଙ୍କର ଆମେ ମାନେ ଆପଣଙ୍କର ସଂଘକେ, ଆପଣଙ୍କର ବସ୍ତ୍ରକେ ଏଇଟା ଗୋଟେ ନିନ୍ଦା ହେଲା କି? ପୁରା ବାପା ତ ଆମର ସାମ୍ନାରେ ବି କହୁଛନ୍। ବାବା ଗୋଟେ ଆସଲା ଆର୍ କିରମୁନା ଟୁକେଲକେ ତାକେ ଯତ୍ନ ବତ୍ନ କଲା, ତାକେ ବାହା ହେଇକରି ନେଲା ବୋଲିକରି ବାବାକେ ନିନ୍ଦା ହେବା ନା। ତ ମୁଇଁ ବାପାକେ ଫୋନ, ବାପା, ମୁଇଁ ଯିବି ଆପଣଙ୍କର ଗାଁକେ, ପ୍ରକୃତରେ ସତ୍ୟାସତ୍ୟ ଘଟଣା କଣ ହେଇଛି ବୋଲିକରି ବାପାକେ ଫୋନ ବି କରିଥିଲି ବାପା। ଆମେ ତ ରାତ ନି ବିକାଲି କେନ୍ ଗୋଟେ କାଁ ହେଇଗଲେ ବୋଲୁଛୁ, ଆମେ ତାକେ ରାତି ବି ନଉଛୁ ହସ୍ପିଟାଲ। ହଁ। ବୁଝିଲ କି? ହଁ। ଦିନେ ବି ଆନୁଛୁ, ହଁ। କେନ୍ ମୋକେ ଛନ ବୋଗେ ନା ବେଲେ ବି ଆମେ ହସ୍ପିଟାଲ ନଉଛୁ, ଧରମଗଡ଼ ନଉଛୁ। ଯାର ଯେତେବେଲେ ଯେନ୍ଟା ହେବା କଥା ସେଟା ଅଲଗ କଥା। ଅଲଗ କଥା। ଗୁଟେ ଲୋକ୍ ବିହା ହେଇ ସାରଲା ପରେ ତମେ ନେଇକେ ସେ ଯେନ୍ଟା ହିଅ, ତମେ ସେ ଧନ୍ଦା ବାଡ଼ି ଯଦି କରବ ବେଲେ ଲୋକ୍ ତ, ଲୋକର ଏକ ତ ନିଜର ଉପରେ ପଡ଼ବା। ଆଗର କଥା ଆଗେ ଗଲା। ସେ ବୋଲେ ଏବେ ବିହା ହେଲା ନା, ଇତାର କଥା ଉଦାହରଣ ଦଉଛେ, ଏବେ ବିହା ହେଲା, ଗୋଟେ ପିଲା ନି ସାରଲା, ଏବେ ପୁନର୍ବାର ବୋଲୁଛେ ଯେ ମୁଇଁ ସେ ବାବା କାଜେ ଯିବି। ଯିବି। ଆଉ ସେ ତ ଡାଇରେକ୍ଟ କହୁଛେ, ବାପା, ମୋର ଶାରୀରିକ ସମ୍ପର୍କ ତାଙ୍କ ସହ ସରିଛି ବୋଲି କହୁଛି ବାପା। ତ ମୁଇଁ ଗୋଟେ କଥା ଇନୁ କହିଦେସି, ଭଞ୍ଜା, ସେ ବନ୍ଧୁ ଘରକେ ତମେ ଯେତେ କ୍ଷତି ହେଇଛେ, ସେ ବଜା ତମେ ବାପା ଫେରେଇ ଦିଅନ୍ତୁ ଧନ। ତାର ମନଟା ଦୁଃଖ ନାଇଁ ହଉ। ଆଉ ଏବେ ବି ଝିଅ କହୁଛେ ଯେ ମୁଇଁ ତ ନାଇଁ, ନାଇଁ, ଶୁନ, ବନ୍ଧୁ ହେ, ଶୁନ ତା। ନାଇଁ, ଆମେ ତମକେ କହୁଛୁ। ନାଇଁ, ସେ ତ ଛାଡ଼ପତ୍ର ଦେଇଛନ୍ କି? ନାଇଁ ଦେଲା, ଶୁନ ତା, ବାପା, ସମ୍ବିଧାନ ଅନୁସାରେ ଆପଣଙ୍କ ଧନ କଷ୍ଟ ହେବାକୁ ବାପା, ଆପଣଙ୍କୁ ସେ ସମ୍ବିଧାନ କରିବେ ବୋଇଲେ, ବୁଝିଲେ କି ନାଇଁ? ମୁଇଁ ଆଇନ ଅନୁସାରେ ଆପଣ ଟିକେ ଫସିଯିବେ ବାପା। ଏ ତ ଛାଡ଼ପତ୍ର ଶ୍ରୀ ଦେବା। ଆମର ଲୋକ ବାକେ ବଲରାମ ଘରେ, ତାଙ୍କର ପିଲା କାଜେ ମୋର ଶାଲି ଗୁଟକି ଦିଆ ହେଇଛେ, କୋପଦର। ବୁଝିଲେ କି ନି? ବଲରାମ ଘର। ହଏ। ତ ଗୁଟେ କଥା କହେବି, ଇନୁ ଆପଣ ଏବେ ସେ ତ ନେଇ ଜାନା ବୋଲୁଛି, ମୋର କଥା ଟିକେ ଡିପଲି ଶୁନ। ଇଟା ଗୁଟେ ଡିପଲି କଥା ଶୁନ। କେନ୍ଟା କହୁଛେ? ମୁଇଁ ମରି ସିନା ଯିବି, ତାର ଘରକେ ନେଇ ଯାଏ। ତମର ଘରକେ ଯାଇକରି ଯଦି କାଇଁ ହେଇଗଲା ବେଲେ କାହାକେ ନିନ୍ଦା ହେବା? ତମକେ ନିନ୍ଦା ହେବା। ତମକେ ନିନ୍ଦା ହେବା। ତମ ପରିବାର ପୁରା ମାରିଦେଲେ, ପିଟି ଦେଲେ ବୋଲିକରି। ଇନୁ ନିକେ ମୁଇଁ ଗୁଟେ କଥା ମୋର ସାଇଡ୍ ରୁ ମୁଇଁ କହୁଛେ ବୋଲୁନୁ, ଆରି ସମାଜ ସାଇଡ୍ ରୁ ମୁଇଁ ନି କହବା, ମୋର ନିଜସ୍ୱ ମତ ଆକାରରେ ମୁଇଁ କହୁଛେ ଯେ ତମେ ଗଲେ ବି ଟୁକିଲକେ ନେଇ ଖଟେଇ ପାର ନା, ଯେହେତୁ ତାର ନିଷ୍ପତ୍ତି ଅଲରେଡି ସେ ବାବାର ଉପରେ ଦି ନାଇଁ, ତାର ନିଷ୍ପତ୍ତି ସେ ସୁରେଶ ବାପା, ହଁ। ସେ କର୍ତ୍ତା ଅନ୍, ହଁ। ସେ ପୁଅର ବାପା। ହଁ, ତାଙ୍କର ସାମ୍ନାରେ କହୁଛେ, ମୁଇଁ ପୂଜି ଦେଲେ ବି ମୁଇଁ ତୋର ଘରକେ ନିଜେ କହୁଛି ବୋଇଲେ ଆପଣ କାଣା ବୁଝବେ କହନ୍? ମୋର କ୍ଷତିପୂରଣ ଦେବା। ହଁ, ଆପଣ ଡିମାଣ୍ଡ କର, ସମାଜ କର ନା। ସମାଜ କର ନା, ଆପଣଙ୍କର ମାଲିକ ସମାଜ କରି ଆପଣ ଲେଖି କରି ସମାଜ କଲେ ତୋର ବୁଆ ମାର ବଦନାମ ହବା ତୋକେ ଭଲ ଲାଗବା? ସେ ଏବେ ହେନ୍ତି ରହବା, ସେ ବାବା ଖାଲି। ଆର୍ ଗୁଟେ କଥା କହୁଛେଁ। ଇଟା ଏବେ ଗୁଟେ କଥା କହେମି। କାଲ୍ ଗୁଟେ ଟୁକିର୍ ଗୁଟେ ଭାଇରାଲ, ତିନଟା ହଜବେଣ୍ଡ କଲା ନା। ସେ ବି ହିରୋଇନ ହେବି, କେଟା ହେବି ବୋଲେ ତାକେ ଯେନ୍ କମେଣ୍ଟ ପାସ୍ କରୁଛନ୍। ଏବେ ଇ ବି ହେନ୍ତା ହେବା। ଏବେ କେନ୍ ବାଲି ପିଲା ନା, ଜାତି କି ନା ଥବନୁ, ଜାତି କି ନା ଧରୁଛେ ନା। ଏବେ କେନ୍ ମାଲି ପିଲା ନିକେ, ସେ ତ ସେ ବାବା ଠାନକେ ଗଲା, ସେ ବି କାଣେ ତମର ଲିଟିଗୁଡ଼ା ଗଲା। ଏବେ ଯେନ୍ ନେବା ନେଇକେ, ସତ୍ ତମର ସମାଜ ତି ବୋଲିକରି, ଆମର ସମାଜ ମନ୍ତ୍ରୀ ତ ହେଲେ ତ ବୋଲୁଛ, ଏଇଟା ପଚରାବାଟା ନେଇ ସିନା। ଆଉ ଗୋଟେ କଥା ଶୁଣ ବାପା, ଝିଅ, ଦେଖ, ଆଜି ଦୀର୍ଘ ମୁଇଁ ମତେ ବର୍ତ୍ତମାନ ଆର୍ ଗୋଟେ ବର୍ଷ ଅଛେ 50 ବର୍ଷ ପୂର୍ବା ଲାଗି, ତୋକେ ମୁଇଁ କହି ଦଉଛେଁ, ବୁଝଲ କି ନାଇଁ? 42 ବର୍ଷ ମୋର ବ୍ରହ୍ମଚର୍ଯ୍ୟ ଜୀବନ କଟିଛେ, ମାନେ 42 ବର୍ଷ। ତ ମୁଇଁ ଗୋଟେ ଜମିଦାର ଲୋକ ଦେ ବାପା ଜାଣବେ। ହଏ, ଅଧିକ ଜମି ଅଛି। ମୁଇଁ ଗରିବ ପିଲା ନେଇ ସେ, ତୋକେ କହି ଦଉଛେଁ ମୁଇଁ। ମୁଇଁ ପ୍ରଚାରକ ମହିମା ଧର୍ମର, ହେଲା। ଏନ୍ତି ମାଗି ଖାଇବା ଲୋକ ମୁଇଁ ନେଇ ସେ। ତ ମାନେ 42 ବର୍ଷ ପରେ ମୋର୍ ମା ବାପାକେ ମୁଇଁ କହେଲି, ଚିନ୍ତା କଲି ଯେ ବାପା, ମା, ଆର୍ ମୁଇଁ ଯୋଗୀ ନି ହୁଏ, ଏ ସଂସାରଟା ବହୁତ ଅତ୍ୟାଚାର ସଂସାର ହେ, ମତେ ବିବାହ ବ୍ରତ କରିଦିଅ ବୋଲିକରି କହେଲା କେ ମା, ମୁଇଁ ବିବାହ ହେଇଛେଁ। ଏତେ ମୋର୍ ଝିଅ 13 ବର୍ଷ ଚାଲିଛେ। ବାପା, ମୋର୍ ଝିଅର ଫଟୋ ଦେଖେଇ ଦିଅ।